ହାଏ, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଚାଲୁନ୍ ଆଗକେ ଭିଡ଼ିଓ ଦେଖମା। ଆମେ ବାହାରି ଗଲୁନ ଆଗଲପୁର, ଆଗଲପୁର ବିହାଘର ଯିମୁ। ହଂସିକା ଫାଇନାଲି ବାହାରି ଗଲାନ। ଦେଖୁନ୍ କେନ୍ତାରେ ପର୍ସ ବେକେ ଉଲେଇ ହେଇଛେ ଯେ ଏଟା, ଲେକିନ୍ ଘିଚିକରି ଥୁଇ ଦଉଛେଁ ପର୍ସଟା ନିନୁ ବୋଲି। ତାପରେ ଆମେ ବାହାରି ଯିମୁ ଆଗଲପୁର। ଆଗଲପୁରରେ କାଁ କାଁ କରମୁ ଲାଷ୍ଟ ତ ଦେଖବେ। ଉତରୁଛେ ଦେଖୁନ୍। ତାପରେ ନିନି ବୁଟ୍ ମାରି ସାରିଲାନ, ତାର୍ ବାପା ହଲା ବାହାରି ସାରିଲେନ। ତାପରେ ମୁଇଁ ଇଟା ବାହାରି ସାରିଲି ଆର୍ ପିନ୍ଧଲି, ଚାଲଲୁ ଆଗଲପୁର ବିହାଘର। ତଲେ ବସି ଦଉଛେ ଦେଖୁନ୍ କେନ୍ତା ଗୋଡ଼କେ କୁଟୁମୁଟୁ କରି ପୁଛି ହଉଛେ ଫେର୍। ବହୁତ ବୁଦ୍ଧି ଅଛେ ଏଖା। ନି କହନ ଜାଣା ବୋଲେ ନି କର ବୋଲେ ତାଣା କରସି ଆରୁ ଖୁଚ୍ ଖୁଚିଆ ହେ ପହଲା। କେନ୍ତା କରି ଦିଶୁଛେ ଦେଖୁନ୍। ଗଲା ପରେ କେନ୍ତା ଖୁଚଖୁଚିଆ ହେବା, କାଣା ଟାମୁଲ ହାତୁ କରବା, ପେନ୍ ପୁନି ପିଇବା ଦେଖୁଥୁନ୍। ସବୁଠାନେ ବିହାଘର ଯେନ୍ ଠାନ୍କେ ଗଲା ପେନ୍କେ ଜହ କରି ହତା କରସି। ଆମେ ତ ଲେକିନ୍ ପହଞ୍ଚି ଗଲୁନ, କହେଲା କଥା ଲାଗିଯିବା। ଦେଖୁନ୍ ପେନ୍ ଧରିଛେ, ଆର୍ ପେନ୍ ଧରିକରି ପୁଚକୁଛେ, ପିଚକାରି ମାରୁଛେ ପୋଜ୍ ପେନ୍। ତଲେ ହେଲା ଲୁକୁ ଦେଉଛେ ଦେଖୁନ୍ କେନ୍ତା କରି ଯେ। ଭିଜେଇ ଦେଲାନ। ଆରୁ ଆମେ ଗୁଟେ ଫଟୋଟେ ହେଲୁ। ସଭେ ପଏସା ମାନେ ଧରି ଯାଇଛନ୍, ଇନ ଖାଉଛନ୍ ଅଧା ଲୋକ୍ ମାନେ ହଲା। ତାପରେ ଆମେ ବାହାରି ଯିମୁ ଖାଇବାର୍କେ। ହଂସିକାକେ ଟାଟା କର ବୋଲି କହୁଥିଲେ, ନି ଦେଖବା। ତାପରେ ଟାଟା ଟାଟା କର ବୋଲି କହୁଛୁ, ଲେକିନ୍ ଟାଟା ନି କରବା। ଟାଟା କଲା। ବହୁତ କଥା ଶିଖିଛେ, ଅଗଲା ହେବାଟା ଛାଡ଼ବାର୍ ନାଇଁ, ଟାଟା ଫେର୍ କରିଛେ। ଖାଇବାର୍ ଲାଗି ଟାକି ଦେଲେନ, ଆମେ ଚାଲଲୁ ଖାଇ, ଖାଇବାରଟା ଆଘୋ, ତାପରେ କି ଯିବାରଟା ବ୍ୟବସ୍ଥା କର୍ମା। ମୁଇଁ ବସିଛେଁ, ତାପରେ ମିତମା ହରା ବସିଛନ୍, ତାକର୍ ଝିଅ ବସିଛନ୍, ହଂସିକା ହେଲା ବସିଛେ। ଖାଇ ବସିଲୁନ, ବହୁତ ଭିଡ଼ ହଉଛନ୍। ଖୁଜ୍ ଖୁଜି ଲାଗି ଖେଇ ନି ହେବାର୍, ଅର ଖୁଜୁର ଖୁଜୁର ହଉଛେ ନ। ହଂସିକା ଗୁଟେ ଖୁଜ୍ ଖୁଜିଆନ୍ ଛୁଆ ହେ। ରାନ୍ଧିଛନ୍ ଦାଏଲ୍, ଖଟା, ମାଂସ ଆରୁ ଚିକେନ୍ ଦାଏଲ୍।